ହ୍ୟାଲୋ ଗାଇସ୍, ଜୟ ମା ସମଲେଇ। କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବ। ତ ମୁଇଁ ବି ଭଲ୍ ଅଛେଁ ନ ଭାଇଟା, ବୋଇଲେ କାଏଁଥିର ଲାଗି ଆଜି ଛୁଟି ହେଇଗଲା ଫାଇନାଲି, ବୋଇଲେ କାଏଁଥିର ଲାଗି ମତେ ଜର୍ ହେଇଗଲା, ତ ଡ୍ୟୁଟି ନି ଯାଇନ। ତ ମେଡିକାଲ ଯାଇଥିନି, ଏବେ ଇଞ୍ଜେକ୍ସନ୍ ଦୁଇଟା ଦେଇ ହେଇକରି ଆଇନି, ଆଉ ତାପରେ ଟ୍ୟାବଲେଟ୍ ମାନେ ଦେଇଛି ତାଙ୍କୁ ଦେଖୁନ୍। ତ ଫାଇନାଲି ମତେ ଦୁଇଟା ହେସି, କାଣା ଗରମ। ତ ଗାଇସ୍, ଦେଖିପାରୁଥିବ ଏଇଟା ହାଲକା ରକ୍ସ ରଖାଯାଇଛି, ଏଇଟା ହେଲା ଗରମ ଲାଗି 10 ml ଲେଖାନ୍, ଏଇଟା ଗରମ ପାନି ପିଇବାର ଲାଗି। ତ ଫାଇନାଲି ଆଉ ଟ୍ୟାବଲେଟ୍ ବାହାର କରିଛି ଦେଖ। ଆଉ ଇଥିର ଗୋଟେ କାଣା ମତେ ଭଲ୍ ଲାଗଲା ଦେଖ, ଇନ ଲେଖା ହେଇଛେ, ନି ବତାଲେ ବି ଦେଖ, ଏଇଟା ସୁବହ, ଦିପହର, ଶାମ ଅର୍ ରାତ। ବୋଇଲେ କେନ୍ କେନ ଖାଇବ ସେନ ଗୋଲ ବୁଲା ହେଇଛି, ଯେନ ତାମାନେ ହତା କରବ, ଏଇଟା ରାତି ଖାଇବ ରାତି, ଯେନ ଶାମରେ ନି ଖାଉଁ, ତ ସେନ ମାଇନସ୍ ଚିହ୍ନା ଦେଇଛି ଦେଖ। ଆଉ ଯେନ ଖାଇବ ସେନ ଗୋଲ, ଏନ୍ତା ଏଇଟା ଯେନ୍ ଔଷଧ ମାନେ ଦଉଛେ, ତ ଏଇଟା ବହୁତ ବଢ଼ିଆ ଅଛେ, ଆର୍ କିଏ ଜାନି ପାରବ ଯେ କେନ୍ଟା କେତେ ଟାଇମ୍ ଖାଇବ ବୋଇଲେ ଗୋଦଲା ଗୁପାର ନି ହୁଏନ। ଏନ୍ତା ଠୁକା ଦେଲେ ଏଇଟା ତାମିଲନାଡୁ ଏରିଆରେ ପୁରା ଏନ ଏଇଟା ଚାଲୁଛେ, ଦେଖି ପାରୁଥିବ। ତ ଏଇଟା ଦେଖ, ଏଇଟା ତିନିଟା ଟ୍ୟାବଲେଟ୍ ଦେଇଛି ଦେଲାନ। ତ ମୋରଟା ଜର୍ ଟିକେ କମ୍ ଥିଲା ବେଲେ ବେଶୀ ନି ଥି, ଏଇଟା ଦୁଇଟା ଦେଖି ପାରୁଥିବ। ସବୁ ଟ୍ୟାବଲେଟ୍ରେ ଭାଇ କଭରରେ ଲେଖା ହେଇଛି, ଦେଖି ପାରୁଥିବ। ଏଇଟା ନିଜେ ଦେଖିକରି ବି ଖାଇ ପାରବ। ତ ଫାଇନାଲି ଏଇଟା ହେଲା ମୋର୍ ରିପୋର୍ଟ ବାହାର କରିଛି, ଦେଖ। ଏଇଟା ହେଲା ରିପୋର୍ଟ। ଇଞ୍ଜେକ୍ସନ୍ ଦୁଇଟାର ଲେଖିଛେ, ଆଉ କାଣା କାଣା ଲେଖିଛେ ଚାଲ ଦେଖମା ଛାଡ଼ମା। ତ ଭାଇ ଭଲ୍ରେ ଥିଲେ ଭଲ୍ ନା, ଥରେ ଯଦି ରିଭା ବେରା ଗଲେ ବେଲେ ମାଲ ମୁସ୍କିଲ ବାହାର ଆସିକରି। ତ ଦେଖିପାରୁଥିବ, ଏଟା ହେଲା ତାର ବିଲ୍, ଇଞ୍ଜେକ୍ସନ୍ଟା ଦିଆହେଇଛେ, ଟ୍ୟାବଲେଟ୍ ସବୁ ଲେଖା ହେଇଛେ, ଟେମ୍ପରେଚର୍, BP ବି କମ୍ ଅଛି ବୋଲଛେ ମୋରଟା, ମାନେ 100ରୁ 60 ଅଛି BP, ଆଉ 96 ପଲ୍ସ ଅଛି, ଆଉ ଟେମ୍ପରେଚର୍ ତାମାନେ କମ୍ ଅଛି, ଲୋ ଲେଖା ହେଇଛେ, ଦେଖିପାରୁଥିବ। ତ ଫାଇନାଲି ଗାଇସ୍, କାମ୍ କରି ଆବାର ରୁଗା ବସା କଲେ ବହୁତ ଖରାପ ଲାଗିଯାଏସି। କାଁ କରବ? ଆକ୍ଚୁଆଲି ଫାଇନାଲି ଓଡ଼ିଶାରେ ରହି ରହି କରି, ତାମାନେ ଓଡ଼ିଶାରେ ରହି ରହି କରି ପୁରା ଏଟା ଲାଗିଯାଇଥିସି ନ ବୋଇଲେ ଏନର୍ ପାଏନ୍ ଆସିକରି ଗାଧି ଦେଲ କି ପୁରା ଜର୍ ଥଣ୍ଡା ହେଇଯାଏସି। ତ ଏନର୍ ପାଏନ୍ ଫେନ୍ ମ୍ୟାଚ୍ ହେଇଗଲେ ଆର୍ କିଛି ନି ହୁଏନ। ତ ଆଜିର୍ ଲାଗି ଏତ୍କି ଥିଲା। ତ ମୋର୍ ଭଏସ୍ ବି କେନ୍ତା ଶୁଭୁଛେ ଦେଖିପାରୁଥିବ। ତ ଆଜିର୍ ଲାଗି ଏତ୍କି ଥିଲା, ଫେର୍ ଗୁଟେ ମିଲମା ଚାଲ ନୂଆ ବ୍ଲଗ୍ରେ। ବ୍ଲଗ୍ ତ ବନେଇ ନି ପାରବା ଡ୍ୟୁଟି ଲାଗି, ତ ଆମେ ସୋମବାର ଦିନେ ଯିମୁ। ତାମାନେ ଯିବାର ଅଛେ, ଆମେ କାଁଟା ବୋଲସନ୍, ଆଦିଯୋଗୀ ଯିବାର ଅଛେ।